ସଖା, ହେନ୍ତା ନାଇଁ ସେ ସଖା। ସକଳ ଘଟେ ନାରାୟଣ। ସକଳ କହିଲେ ସବୁଠାରେ। ନାରାୟଣ କହିଲେ ପ୍ରଭୁ, ସେହି ପ୍ରଭୁ ନିଦା ବିଷ୍ଣୁ। ଭଗବାନ ତ ହର ବସ୍ତୁ, ହର ପ୍ରାଣୀ, ହର ଜୀବରେ ବିରାଜମାନ କରିଛନ୍ ସଖା। ଆଉ ତୁମର ଆଡ଼େ ଭଗବାନ ନାଇଁ ନ? ପହଲେ ପରେ ଥିଲେ ଯେ ପାଣିରେ ବୁଡ଼ି ଗଲେ ସବ୍। ତ 33 କୋଟି ଦେବାଦେବୀ ମଧ୍ୟରେ ଅଗ୍ର ପୂଜ୍ୟ ହେଲେ ଗଣେଶ୍ୱର। କ୍ୟା ପୂଜ୍ୟ ହେଲେ? ହଗଲେ ପୂଜ୍ୟ ହେଲେ? ଅଗ୍ର, ଅଗ୍ର ମାନେ ଆଗେ। ଯେକୌଣସି ପୂଜାବିଧି ପ୍ରଥମ ପୁଞ୍ଜିରେ ଯଦି ଗଣେଶଙ୍କୁ ନ ଦେବେ, ସେହି ପୂଜାର କୌଣସି ସିଦ୍ଧ ନାହିଁ। ତ ଗଣେଶଙ୍କ ଅନ୍ୟ ନାମ କୋଉଟା ସଖା? ଗଣେଶକେ ଆମର ବାଟ, ହଁ, ପେଟୁ ବୋଲସନ୍। ନାହିଁ, ନାହିଁ, ନାହିଁ। ସିଦ୍ଧି ବିନାୟକ ଗଣେଶ୍ୱର ଗଜାନନ ଏକଦନ୍ତ ଲମ୍ବୋଦରାୟ। ତାଙ୍କର ମଧ୍ୟ ଗୋଟେ ସୁନ୍ଦର ଭାବରେ ଶ୍ଲୋକଟେ ଅଛି। ଅଛି। କିପରି ଭାବରେ? କିପରି ଭାବରେ ଅଛି? ଖର୍ବୋସ୍ଥୂଳଚରଣଂ ଗଜେନ୍ଦ୍ରବଦନଂ ଲମ୍ବୋଦରାୟ ସୁନ୍ଦରଂ ପଶ୍ଚାତ୍ତଲୋଦଗନ୍ଧମଧୁପହବ୍ୟାଲୋଲଗନ୍ଧସ୍ଥଲଂ। ଓହୋ। ଦନ୍ତାଘାତବୀରାୟୁଧଧରସିନ୍ଦୂରଶଭାକରଂ ବନ୍ଦେ ଷୋଡ଼ଶଶତଗଣପତି ସିଦ୍ଧିପ୍ରଦଂ କାମଦମ୍। ଦମ ଦମ ହେବାର ପିନ୍ଟେ ଦିଅ। ତ ପ୍ରଥମ ବନ୍ଦନା ଗଣେଶଙ୍କୁ ଲାଗି କରି, ଲାଗି କରି। ପଞ୍ଚଦେବତାଙ୍କର ମଧ୍ୟ ବନ୍ଦନା ଲାଗିଥିବା। କିପରି ଭାବରେ? କିଲୋ ହିସାବ ଲଗା ହା। ଆହା, ଜୟ ଗଣେଶ୍ୱର ହେ ଗଜାନନ, ଜୟ କମଳାକାନ୍ତ ନାରାୟଣ। ହଇରେ ଜୟ କମଳାକାନ୍ତ ନାରାୟଣ। ଜୟ କାଶୀବାସୀ ତ୍ରିଶୂଳଧର। ଜୟ କାଶୀବାସୀ ତ୍ରିଶୂଳଧର। ଜୟ ମା ଅମ୍ବିକା, ଜୟ ଭାସ୍କର ହେ ପଞ୍ଚଦେବତା ଶରଣ। ଆଜ୍ଞା ପଞ୍ଚମନ ପଞ୍ଚାମୃତ କର ମନ ପଞ୍ଚଦେବ ପଞ୍ଚଦେବ ହେ। ହରି ହେ ତୁଣ୍ଡ ମୁକ୍ତି କାରଣ ପଞ୍ଚଦେବ ହେ। ଆହାର ସରଜସ୍ୟ ମରସା ଶେଖର ରଙ୍ଗାଧର ହେ ମୁରଲୀଧର। ଆଚ୍ଛା, ରଙ୍ଗାଧର ହେ ମୁରଲୀଧର। ରଙ୍ଗେ ରଙ୍ଗା ଅବତାର ହୋଇଲ। ଆଚ୍ଛା, ରଙ୍ଗେ ରଙ୍ଗା ଅବତାର ହୋଇଲ। ରଙ୍ଗେ କଦମ୍ବରେ ବଂଶୀ ବାହିଲ, ରଙ୍ଗେ ବସ୍ତ୍ର କଳ ଆହା, ରଙ୍ଗେ ଚୁରାଇଲ ଦହି ଦୁଧ ସର। ସଖା ହୋ, ଯେତେବେଲେ ମୁଇଁ ନନି ଆଡ଼କି ଥିଲି ସଖା। ଯେ ମହକାକେ ବେଶୀ ପାଠ ପଢୁଥିଲ କେଁ? ନାହିଁ, ନାହିଁ, ନାହିଁ। କି କୁରକୁରି ଖାଉଥିଲ? ନାହିଁ ସଖା। ମୋବାଇଲ ଦେଖୁଥିଲ? ନାହିଁ, ନାହିଁ। ଏନ୍ତା ଶୀତେ ନେ ବୁଲୁଥିଲ? ମୀରା କାଏଁ ଯେ ଭଗବାନକେ ନି ପାଇଲେ ଯେ ସେଟା ଗୁଟେ କହୁନ୍। ଆମର ରିଅଲ ଷ୍ଟୋରିଟେ ଏଟା ପୁରା। କଳାର ସମ୍ମାନ ରଖି କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଆଜ୍ଞାଙ୍କ ଦୁଃଖ ଯେ ସୁଖ ପ୍ରାପ୍ତ ହଉ ବୋଲନ୍ ଦେଖବାର। ଆଉ ଗୋଟେ ଆଜ୍ଞା ମଧ୍ୟ କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବୋଲନ୍ ଦେଖବାର। ବୋଲ ତାଙ୍କ ଘରେ ଏହିପରି ଲକ୍ଷ୍ମୀ ନାରାୟଣ ଅନ୍ନ ବସ୍ତ୍ରରେ ପରିପୂର୍ଣ୍ଣ କରନ୍ତୁ ବୋଲନ୍ ଦେଖବାର। ଆଉ ସୁନ୍ଦର କଥାଟେ କହିଛନ୍ ଯେ ମୀରା କାଁତିର୍ ଲାଗି କୃଷ୍ଣଙ୍କୁ ନାଇଁ ପାଇଲେ ଯେ ସେ କଥା କହେବ ବୋଇଲେ। ଠିକ୍ ଅଛେ ଆଜ୍ଞା। ହଁ, ହିନ୍ଦୀ ଗୀତରେ ପଦେ ଅଛେ, ଏଟା ପଛେ ମୁଇଁ କହେମି। ଠିକ୍ ଅଛେ, ପଛେ କହେମା। କୃଷ୍ଣ ଏବେ ତ ବର୍ତ୍ତମାନ ବାହାରିଛନ୍। ନାରାୟଣଙ୍କର ଦଶ ଅବତାର ଟିକେ ଯାଉ। ସରୋ, ବନ୍ଦନା ଫନ୍ଦନା ସରୋ, ତାଙ୍କର ବାହାରବା ଗୀତ ଗୁତା ଗୋଟେ ସରୋ, ଆର୍ ମୀରା, ହୀରା, କୀରା, ଲୀରା, ସବୁ। ନାଇଁ ଗୋ, ସବୁ ହୀରା ଫିରା ସବୁଟା ଯିବା। ଆହା, ରଙ୍ଗେ ଚୁରାଇଲ ଦହି ଦୁଧ ସର। ଇ ଲୀଳା କଲ ଗୋପପୁରୀ, ଲୀଳା କଲ ଗୋପପୁରୀ ଦୀନବନ୍ଧୁ। ଲୀଳା କଲ ଗୋପପୁରୀ, ଲୀଳା କଲ ଗୋପପୁରୀ ଦୀନବନ୍ଧୁ। ସଖା ହୋ, କେଉଁ ସମୁଦ୍ରରେ ପାଣି ନାହିଁ? ଆମର୍ ଗାଁ ନଦୀ। ତୁମର ଗାଁ ନଦୀରେ ପାଣି ନାହିଁ? ଓଏ ବେଲେ ତି ଖାଲି ସବ୍ ଘିଚି ନି ଗଲା ଗୋ। ନାହିଁ ସଖା, କେଉଁ ସମୁଦ୍ରରେ ପାଣି ନାହିଁ? ଭଗବାନ। ହଁ, ହଁ। ଦେଖ, ମୁଇଁ ସତ୍ କଥା କହୁଛେ ବୁଆ। ମୁଇଁ ହେ ପେନ୍ ଥିଲା ସମୁଦ୍ର ନି ଦେଖବାର୍ ତାଲ୍। ଆମର୍ ଗାଁର୍ ନଏଦ୍ ନୁ ଏବେ ଯାଇଥିନୁ ଗଙ୍ଗା ଯେ ହେଟା ସେ ଗୋଦାବରୀ ନଦୀ ଗୋଟେ ସେ ଦେଖିଛେଁ। ନେ ହେଲେ ବାପା, ମୁଇଁ ନଦୀ ବୋଲିଦେଲେ ପେନ୍ ବୋଲେ ଡଣ୍ଡ ନାଚି ଶୀତ ମାସ ହେଲା, 3 ମାସ ହେଲା ମୁଇଁ ଗାଧବାର ନାଇଁ। ନାଇଁ ଗାଧବା? ମୁଇଁ ଗାଧେ ନାଇଁ, ବସେ ନାଇଁ, ସନ୍ଧ୍ୟା ବେଲେ ଖାଏ ନାଇଁ। ହେନ୍ତା ବଞ୍ଚିଛ? ହଁ, ହେନ୍ତା ବଞ୍ଚିଛେ, ଖାଲି ହାବା। ତ ସଖା, କେଉଁ ସମୁଦ୍ରରେ ପାଣି ନାହିଁ ବୋଲେ ସଭା ସମୁଦ୍ରରେ ପାଣି ନାହିଁ ସଖା। ସଭା ସମୁଦ୍ରରେ ପାଣି ନାହିଁ। ସଭା ସମୁଦ୍ର, ଏଇଟା ଗୋଟେ ସମୁଦ୍ର ହେ। ସମୁଦ୍ର ବେଲେ ତ ମାଛ ମାନେ ଥିତେ ନା ବୁଆ। ସେଥିର୍ଲାଗି ବରେଣ୍ୟ କବି ମାନେ ଗୋଟେ ଶ୍ଲୋକ କହିଲେ, କ୍ୟା ବୋଲି? ସଂସାର ସିନ୍ଧୁ ରୂପିଣଂ ମୀନ ରୂପିଣଂ ମାନବା, ଜଞ୍ଜାଳ ଜାଲ ରୂପିଣଂ କାଳ ରୂପିଣଂ ଧୀବରା। ସଖା ହୋ, ସଂସାର ସିନ୍ଧୁ ରୂପିଣଂ। ଏହି ସଂସାରର ସିନ୍ଧୁ କହିଲେ ସମୁଦ୍ର। ଏହି ସଂସାର ଗୋଟେ ସମୁଦ୍ର ସାଙ୍ଗେ ସମାନ ହେ। ସମାନ ହେ। ମୀନ ରୂପିଣଂ ମାନବ। ମାନବ ହେଲେ ଇନର ମାଛ। ସେଇ ସମୁଦ୍ରର ମାଛ ହେଲେ। ହଁ ସଖା। ଆଚ୍ଛା, ମାନେ ଯଦି ମାଛ। ହଁ, ହଁ। ମାଛକେ ତ ମାନେ, ଆର୍ ଗୋଟେ ମାନେ ବି ଗରି ଲଗାସନ୍। ଯେ ସେ ଗରି ଲୋକ କିଏ? ଗରି ଲୋକ କିଏ? ହଁ। ଜଞ୍ଜାଳ ଜାଲ ରୂପିଣଂ କାଳ ରୂପିଣଂ ଧୀବରା। ଆଚ୍ଛା, ସେ ଜାଲ କିଏ ନେ? ଜଞ୍ଜାଳ ଜାଲରେ ସବୁ ମନୁଷ୍ୟଙ୍କର ହିଂସା, ଅହଙ୍କାର, କପଟ, ଗର୍ବ ଜିନିଷଟା ଭରିଛି। ଜଞ୍ଜାଳ ଗୋଟେ ଜାଲ ହେ। ଜାଲ ହେ। କାଳ ରୂପିଣଂ ଧୀବର ହେଲେ ସେ ସ୍ୱୟଂ ପ୍ରଭୁ ନାରାୟଣ ବା ଯମ ପ୍ରଭୁ। ହଁ, କାଳ ବୋଲେ ଯମ। ତ ଯମରାଜ ଦିନେ ସୁଖ ନେଇ ଜାନେ, ଦୁଃଖ ନେଇ ଜାନେ, ଯାହାକୁ ପାରିଲେ ତାହାକୁ ନେଇକରି ଯିବା ସଖା। ଗରି ଫିକବା, ଯେନେ ଠକଲା ତାହାକେ ଘିଚଲା। ଗରି ଫିକବେ ବୋଲା। ତ ସେଥିଲାଗି ସଭା ସମୁଦ୍ରକୁ ମୁଇଁ ତ ଠକେ ନି ନା, କେଚୁଆ ଦିଅ କି ମଇଦା ଦିଅ, ଯେଟା ବି ଦିଅ। ସଖା ହୁଅ, ତ ଏହି ସଭା ସମୁଦ୍ରକୁ ପାରି ହେବା ଲାଗି ହେଲେ ସମସ୍ତ ମାତୃତୁଲ୍ୟ, ପିତୃତୁଲ୍ୟ, ଆବାଳକ ଜ୍ୟେଷ୍ଠ ବୃଦ୍ଧ ବନିତା ଏବଂ କୁନି କୁନି ଛୋଟ ଛୋଟ ଭାଇ ଭଉଣୀ ସମସ୍ତଙ୍କର ଆଶୀର୍ବାଦଟା ଦରକାର। ସଭାରେ ଯଦି ପାର ହେବ ବେଲେ ଗୋଟେ ଡଙ୍ଗା ଦରକାର। ଡଙ୍ଗା କିଏ ନେ? ଡଙ୍ଗାଟା ହେଲା ସଖା, ସମସ୍ତଙ୍କର ଆଶୀର୍ବାଦ। ସମସ୍ତଙ୍କର ଆଶୀର୍ବାଦ। ତ ସମସ୍ତଙ୍କୁ ଯଦି ଗୋଡ଼ ଧରି ଧରି ଜୁହାର କରମା, ହଁ, ଅନେକ ଗୁଡ଼ିଏ ସମୟ ବିତିଯିବା। 3 ଦିନ ହେଲେ ନାଇଁ ସରେ ନା। କେବଳ ଗୋଟିଏ ବନ୍ଦନାରେ ସମସ୍ତଙ୍କୁ, ମେମର ପ୍ରଜା ଠାରୁ ସମସ୍ତଙ୍କୁ ଗହଟିଆଙ୍କୁ ମିଶିକରି ଯିବା। ଆମର ସମିତି ଆଜ୍ଞା ବି ଥିଲେ। ଆହା, ସଭାଜନଙ୍କୁ ମୋର ନିବେଦନ, ସାଧୁ ସନ୍ଥ ଯେତେ ଗୁରୁ ବ୍ରାହ୍ମଣ। ଆଚ୍ଛା, ସାଧୁ ସନ୍ଥ ଯେତେ ଗୁରୁ ବ୍ରାହ୍ମଣ। ଗାଁର ଗହତିଆ ମେମର ପ୍ରଜା। ଗାଁର ଗହତିଆ ମେମର ପ୍ରଜା। ଭାଇ ଭଉଣୀ ମଧ୍ୟ କର ଖଞ୍ଜା, ଧନ୍ୟ ଧନ୍ୟ ଗ୍ରାମବାସୀ। ଆହା, ଦଣ୍ଡ ନୃତ୍ୟ ଦେଖି ମୋର କର ଖୁସି। ସାଧୁ ଜନେ ତୁମ ନିଜ ନିଜ ସ୍ଥାନେ ବସି। ବେଶ କରି ହେଲେ ବି ହେଲା ଆଜ୍ଞା। ମୁକ୍ତି ତ ଯାହା। ତ ସଖା ହୋ, ଶ୍ରୀକୃଷ୍ଣ ବଲି ଦେଲେ ନି ହୁଏ ସଖା। ନାଇଁ, ଶ୍ରୀକୃଷ୍ଣ ବଲି ଦେଲେ ନି ହୁଏ। ଭଗବାନ ବଂଶୀ ବି ବଜେଇ ଜାନବାର କଥା। ଭଗବାନ ପଛେ ହେଇଛନ୍ ରାମ ଅବତାର, କୃଷ୍ଣ ଅବତାର। ହଁ। ତ ପ୍ରଥମରେ କେଉଁ ଅବତାର ହେଲେ, କେଉଁ ଦାନବକୁ ନାଶିଥିଲେ, ହଁ, କି ନିମନ୍ତେ ଅବତାର ହେଇଥିଲେ ସଖା? ହେଇଥିଲେ। ତ ଦଶ ଅବତାର ଟିକେ ବୁଝାମା। ହେତ୍କି କଥା ଜାନଲେ ତ ଗୋ ବୁଆ, ମୁଇଁ କୁଷ୍ଠ ବାହାରତି ନା, ଆରି ଢୋଲ ବହି ବହି ମୁଇଁ ବୁଟି ହେତି। ସତେ ଭଲ। ମୁଇଁ ଜନମ ହେନି କେହେନୁ ଯେ 13.5 ଫୁଟ ଥିନି। 13 ଫୁଟ? ହଏ। ଆରେ ଏବେ ବୁଟି ହେଇଗଲନ। ବୋଇଲେ ଗୋଟେ ବର୍ଷ ବରଗଡ଼ ପାର୍ଟି ଶାନ୍ତନୁ ପାର୍ଟିରେ ବଜାନି, 2 ଫୁଟ ଦବନି। ମୋର୍ ଗୁରୁ ପାର୍ଟି ନେ 3 ବର୍ଷ ବଜାନି, 3 ଫୁଟ ଦବନି। ଏନ୍ତି ଢୋଲ ବହି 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 ଲାଷ୍ଟକେ 4.5 ଫୁଟ, 5 ଫୁଟ 4 ଇଞ୍ଚ ଯେତେବେଲେ ହେନି, ଚିନାଗୁଡ଼ା ନେ ଢୁଡ଼ଗେ ହେନି ଯେ ଗୋ ବୁଆ, ଦବତେ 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 2 ଇଞ୍ଚ ଦବିଛେ। ବୋଲେ ଏଇ ଓଜନ ବହୁଛେ, ଦବି ଯାଉଛେ ତଲକେ। କ୍ୟାସେ? ସ୍ପ୍ରିଙ୍ଗ ନେ ଦବବା ନା କେ? ଆହା, ଜୟ ଜୟ ପ୍ରଭୁ ରାଧା ମାଧବ, ତବ କୃପାରୁ ଅବଦାନ ହେବ। ହଇରେ, ତବ କୃପାରୁ ଅବଦାନ ହେବ। ଦଶ ଅବତାର ବନ୍ଦନା ଏହି। ଏହେ! କି ବର୍ଣ୍ଣି ପାରିବି ଅଧମ ମୁଇଁ ହେ, ଭକ୍ତି ମତେ ଜଣା ନାହିଁ। ଆହା, ସୁଦୟା ଚିତ୍ତରେ କଣ୍ଠରେ ବସଣ। ଠିକ ପଦା ଦେବ କହି ଯାଅ। ଠିକ ପଦ ଦେବ। ବଂଶୀ ସ୍ୱନ ଦେଖିକରି ଆମର ଆଜ୍ଞା କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଏହିପରି ତାଙ୍କ ଘରେ ଗୋଟିଏରୁ କୋଟିଏ କୋଟିଏ ସମ୍ପତ୍ତି ହଉ ବୋଲନ୍ ଦେଖବାର। ହରି ବୋଲ। ତାଙ୍କ ସର୍ବ ପରିବାରର ମଙ୍ଗଳ ହଉ ବୋଲନ୍ ଦେଖବାର। ହରି ବୋଲ। ସଖା ହୋ, ଭଗବାନ ପ୍ରଥମରେ କେଉଁ ଅବତାର ହେଇଥିଲେ ଜାନିଛ? କହିନି ପରେ, ହେତ୍କି କଥା ଜାନିଥିଲେ ମୁଇଁ କୁଷ୍ଠ ବାହାରତି। ଆର୍ ଯଦି ବଂଶୀ ବଜେଇ ନି ଜାନଲେ? ବଂଶୀ ବଜେଇ ନି ଜାନଲେ ମୋର୍ ଦାଦିର୍ ମହରି ଅଛେ। ସିଧା ଗାଲକେ ଚାଲୁ କରବି। ଆହା, ପ୍ରଥମରେ ମୀନ ରୂପ ହୋଇଲ, ଶଙ୍ଖ ମାରିଣ ବେଦ ଉଦ୍ଧାରିଲ। ଏହେ! ଦ୍ୱିତୀୟେ କୂର୍ମ ରୂପକୁ ଧରି ସିଂହିକା ସୁତକୁ ଛେଦନ କରି ତୃତୀୟେ ବରାହ ରୂପ। ଆହା, ଦନ୍ତରେ ତୁମ୍ଭେ ଧରଣୀ ଧଇଲ। ନିଜେ ହୋଇ କ୍ରୋଧ ମତ୍ତ, ନିଜେ ହୋଇ କ୍ରୋଧ ମତ୍ତ ଦୀନବନ୍ଧୁ। ନିଜେ ହୋଇ କ୍ରୋଧ ମତ୍ତ, ନିଜେ ହୋଇ କ୍ରୋଧ ମତ୍ତ ଦୀନବନ୍ଧୁ। ସଖା ହୋ, ଭଗବାନ ପ୍ରଥମରେ ହେଇଥିଲେ ମୀନ ରୂପ। ଯେ ମୀନ ରୂପ ହେଲେ ମୁଇଁ ହଁ ବୋଲୁଛେଁ। ନ୍ୟାରା ମିନିଷେ ହେଲେ, ମେଇ ମିନିଷେ ହେଲେ, କାଲା ମିନିଷେ ହେଲେ, ଖଏରା ମିନିଷେ ହେଲେ, ଧୋବ୍ ମିନିଷେ ହେଲେ। ମୀନର ଅର୍ଥ ହେଲା ମାଛ ଅବତାର ପ୍ରଥମେ ହେଲେ ସଖା। ଓ, ମୀନ ବେଲେ ମାଛ। ହଏ, ହଏ। ଆମର ବାଟେ ମାଛକେ ମିନି ଖାଉଛେ। ଆଉ ଶଙ୍ଖାସୁରକୁ ବଧ କରିଥିଲେ। ହଁ। ଦ୍ୱିତୀୟରେ ହେଲେ କୂର୍ମ ରୂପ, ମାନେ କେଛ ଅବତାର ହେଲେ। କୁରକୁରି ହେଲେ? କୂର୍ମ ରୂପ ସଖା, କେଛ ଅବତାର ହେଲେ। ଆଉ ଯେତେବେଳେ କ୍ଷୀର ସମୁଦ୍ର ମନ୍ଥନ ହୋଇଥିଲା, ପ୍ରଭୁ କେଛ ଅବତାରେ ମନ୍ଦର ପର୍ବତକୁ ପୃଷ୍ଠରେ ଟେକିଥିଲେ ବୋଲିକରି ଦେବ ଦାନବେ କ୍ଷୀର ସମୁଦ୍ର ମନ୍ଥନ କରିପାରିଥିଲେ। ଆଚ୍ଛା। ତୃତୀୟରେ ଯେତେବେଳେ ପ୍ରଭୁ ବରାହ ଅବତାର ହେଲେ, ଠିକ୍ ହେଲେ ନା, ବରାହ ହେଲେ ଏନ୍ତା। ହିରଣ୍ୟାକ୍ଷ ଦାନବକୁ ମାରିକରି ଏହି ପୃଥିବୀକୁ କାନ୍ଧେ ଟେକିଥିଲେ, ଦନ୍ତ ଅଗରେ ପୃଥିବୀ ଟେକିଥିଲେ ସଖା। ଏବେ ଆସିଗଲା ଚତୁର୍ଥ ନମ୍ବର ଅବତାର। ଏ, ଚାର ନମ୍ବର ହେଲା, ତମେ କେ କୁପା ହେଇଛ ଗୋଟେ। ଆହା, ଚତୁର୍ଥ ନୃସିଂହ ରୂପକୁ ଧରି ବୀର ହିରଣ୍ୟକୁ ନଖେ ବିଦାରି। ଆଚ୍ଛା, ବୀର ହିରଣ୍ୟକୁ ନଖେ ବିଦାରି। ପଞ୍ଚମେ ବାମନ ରୂପ ହୋଇଲ। ପଞ୍ଚମେ ବାମନ ରୂପ ହୋଇଲ। ବଲି ରାଜାକୁ ପାତାଳେ ଚାପିଲ ହେ, ଷଷ୍ଠେ ହେଲ ପରଶୁରାମ। ଆହା, ଏକବିଂଶ ବାର କ୍ଷତ୍ରି ସଂହାରିଲ। ସଖା ହୋ, ଭଗବାନ ଚତୁର୍ଥର ହେଲେ ନୃସିଂହ ଅବତାର। ହଁ, ହଁ। ଭଗବାନ କାଁଥିର୍ ଲାଗି ନୃସିଂହ ଅବତାର ହେଇଥିଲେ? ହେଟା ମେରେ କୋ ମେରେଜ ନାଇଁ। ଏନ୍ତା ଗୁଟେ ସ୍ତମ୍ଭରୁ ଜନ୍ମ ହେଇଥିଲେ ସଖା, ହେନ୍ତା ଗୁଟେ ଖମ୍ବରୁ ଜନ୍ମ ହେଇଥିଲେ। ହମାର ନୁ। ହଁ, ହେନ୍ତା ଗୁଟେ ଖମ୍ବରୁ ଜନ୍ମ ହେଇଥିଲେ ନୃସିଂହ ଅବତାର। ଯେ ଦେଖ, ସକାଳ ପହିଲେ ସମସ୍ତେ ହେବ ଇ ଖମାର ନୁ ଭଗବାନ ବାହାରବେ କେନ୍। ଯେ ଉପର ନୁ ହେବେ କି ତଲବାର ନୁ ହେବେ? ନାହିଁ ସଖା, ଭଗବାନଙ୍କର ପ୍ରିୟ ଭକ୍ତ ଥିଲେ ପ୍ରହ୍ଲାଦ। ପ୍ରହ୍ଲାଦଙ୍କ ପିତାଙ୍କ ନାଁ ହେଲା ହିରଣ୍ୟକଶିପୁ। ଶ୍ୟାମ୍ପୁ? ହିରଣ୍ୟକଶିପୁ ସଖା। ସେମାନେ ହରିଭକ୍ତର ବୀର ଥିଲେ। ହଁ। ତ ପ୍ରହ୍ଲାଦ ଯେତେବେଳେ ହରିଭକ୍ତ ଓଁ ନମୋ ଭଗବତେ ବାସୁଦେବାୟ କହୁଥିଲେ, ଏ, ମୁଇଁ ଟୋପି ଖୋଲି ଦେସି ବେଲେ ମୁଇଁ କମ୍ ଶୁଣି ପାଉଛେ। ତ ଭଗବାନ ନୃସିଂହ ଅବତାର ହିରଣ୍ୟକଶିପୁକୁ ନଖେ ଚିରିଥିଲେ। ହଁ। ପଞ୍ଚମରେ ହେଇଥିଲେ ବାମନ ରୂପ, ଏଡ଼େ ନଥିଲେ। ହଁ। ବଲି ରାଜାଙ୍କୁ ଭିକ୍ଷା ମାଗି ଯାଇକରି ସେମାନେ କାଣା କରିଥିଲେ? କାଣା କଲେ? ଗର୍ବ ଗଞ୍ଜନ ନରହରି ଗର୍ବ ନ ସହନ୍ତି କାହାରି। ହଁ। ବଲି ଦିନେ ଗର୍ବ କରିଥିଲେ ବୋଲିକରି ପାତାଳରେ ପ୍ରଭୁ ଚାପି ଦେଇଥିଲେ। ପାତାଲକେ ଚାହା ପିଇ ଗଲେ? ଚାହା ପିଇ ନାଇଁ ସଖା, ଚାପି ଦେଇଥିଲେ ତଲକି। ଆଉ ଷଷ୍ଠରେ ଯେତେବେଳେ ପରଶୁରାମ ରୂପ ହେଲେ, 1-2 ବର୍ଷକେ କିଏ ପଚାରେ ସଖା? ଭଗବାନ ଏକବିଂଶ ବାର, ଏକବିଂଶ ମାନେ 21 ବର୍ଷ ପର୍ଯ୍ୟନ୍ତ କ୍ଷତ୍ରିୟ ଶୂନ୍ୟ କରିକରି ଶାସନ କରିଦେଇଥିଲେ ଏହି ଧରାପୃଷ୍ଠରେ। ଯେ ଇଟା କେନ୍ ଦେଖଲା? ଇଟା ପୁରାଣ କହେଲା ସଖା। ପୁରାଣ କହେଲା ଯେ ତମେ କହୁଛ। ହଏ, ହଏ। ଆମର ଓଡ଼ିଆ ଭାଷାନେ ପଦେ ଲେଖା ହେଇଛେ। କାଁ ବୋଲି କହେଲେ? ଯେବେ ଦେଖିବ ଦୁଇ ନୟନେ, ପରତେ ନ ଯିବ ଗୁରୁ ବଚନେ। ଗୁରୁ ବଚନେ। ଲୋକର କୁହା କଥା ବୁହା ପେନ୍। ବୁହା ପେନ୍। ପଲାଲା ମାଛ ନେ ବର୍ଷତେ, ଏ ମାଛ ଗୋଟେ ଧରିଥିନି, ଇଆଡ଼େ ଥିଲା ମାତ୍ର ସେ ଇଆଡ଼କି ଝୁରି ବିହି ଥିବା। ଛେ, ହେଟା ପୁରାଣରେ ଲେଖଲାଟା କେନ୍ ଦେଖିଛେ ଆଜ୍ଞା? ମାତ୍ର, କିନ୍ତୁ, ପରନ୍ତୁ, ମୋର୍ ଲାଇଫରେ ମୁଇଁ ଦେଖିଛେଁ, ଇ କଲିଯୁଗେ 25 ବର୍ଷ ପର୍ଯ୍ୟନ୍ତ ଶାସନ କଲା ଲୋକ୍ ନେଇ ମରବା, ତାର୍ ଜୀବନ ଅଛେ ତାହେଲେ ଭକ୍ତ। କିଏ 25 ବର୍ଷ ଶାସନ କରିଛନ୍? ଆମର୍ ଓଡ଼ିଶା ସରକାର ନବୀନ ବାବୁ ଓଡ଼ିଶାକେ 25 ବର୍ଷ ପର୍ଯ୍ୟନ୍ତ ଶାସନ କରିଥିଲେ। ଆରେ 22 ବର୍ଷ କେନ୍ ପୁରାଣରେ ଲେଖଲା ଯେ ହେଟା କେନ୍ ଦେଖି? ଆହା, ଏକବିଂଶ ବାର କ୍ଷତ୍ରି ସଂହାରିଲ, ଶୂନ୍ୟ କଲ କ୍ଷତ୍ରି ପଣ ନାରାୟଣ। ଶୂନ୍ୟ କଲ କ୍ଷତ୍ରି ପଣ। ଆହା, ସପ୍ତମେ ଶ୍ରୀରାମ ରୂପକୁ ଧରି ଶିବ ଧନୁ ଭାଙ୍ଗି ରାବଣ ମାରି। ହଇରେ, ଶିବ ଧନୁ ଭାଙ୍ଗି ରାବଣ ମାରି। ଅଷ୍ଟମେ କୃଷ୍ଣ ବଳରାମ ହେଲ। ଆହା, କଂସକେ ସିନା ସେ ମଥୁରା ଗଲ, ନବମେ ବୁଧ ରୂପ। ଏ କଲି ଯୁଗରେ ମୌନ ଭାବରେ। ଆଚ୍ଛା, ଏ କଲି ଯୁଗରେ ମହୁଲ ଭାବରେ ଭାଟିରେ ହେଲ ବିକିରି ମହାପ୍ରଭୁ। ମଦ ଯେ କଲେ ତିଆରି, ପିଇ କରି ହେଲେ ବେକାରୀ, ଗୋଡ଼ ହାତ ମାନେ ଯାଉଛେ ଥର ଥରି। ଏ କଲି ଯୁଗରେ ମୌନ ଭାବରେ ବଏଲା କି ମହୁଲ ଭାବରେ ହେଇକରି ଭଗବାନ ଭାଟି ସାଲେ ପାଉଚ ଭିତରେ ଭରି ହେବେ? କ୍ୟା ଭାବରେ ବଏଲ? ଏ କଲି ଯୁଗରେ ମୌନ ଭାବରେ ସଖା। ମୁଇଁ ମହୁଲ କେନ୍ତା ହେଲେ ଗା ଭଗବାନ? ମହୁଲ ନାଇଁ, ମୌନ। ମୌନର ଅର୍ଥ ହେଲା ନୀରବତା, ନୀରବତାର ଅର୍ଥ ହେଲା ପୁରା ଚୁପଚାପ। ସପ୍ତମରେ ହେଲେ ଶ୍ରୀରାମ ରୂପ, ପିତୃ ସତ୍ୟ ପାଳବା ପାଇଁ 14 ବର୍ଷ ବନବାସ ଗଲେ। ପଞ୍ଚବଟୀ ବନରେ ଯେତେବେଳେ ବାସସ୍ଥାନ କରିଥିଲେ, ସୀତାଙ୍କ ହରଣ, ରାବଣଙ୍କର ମରଣ ହୋଇଥିଲା। ନବମରେ ହେଇଥିଲେ କୃଷ୍ଣ ବଳରାମ, କଂସ ଅଷ୍ଟମଲ୍ଲ ବିନାଶ କରିଥିଲେ ଅଷ୍ଟମରେ। ଏବଂ ନବମରେ ଯେତେବେଳେ ବୁଧ ଅବତାର ଧରିଥିଲେ, କେବଳ ମୌନରେ ପ୍ରଭୁ ବସିଥିଲେ। ଆହା, କଲି ଯୁଗରେ ମୌନ ଭାବରେ, ହେ ତୁମେ ମୌନରେ ଅଛ ବସି, ତୁମେ ଜଗା ସାଧୁ ଅଛ ନିତି ଦୀନବନ୍ଧୁ। କ୍ୟା ବୋଲୁଛନ୍ ଆମର ବବା? ଏଟା ମାନେ ମୁଇଁ ନି ଜାନେ ଆଜ୍ଞା। ଚାପି ଦେ, ଘିଚି ଦେ, ଭଲ। ଆଜ୍ଞା, ହେ ଜିନିଷ୍ ମୁଇଁ ନି କହବାର୍ ବୋଲି ମୁଇଁ ବରଷକେ 10 ମାସ ଦଣ୍ଡ କରସି। ବାବୁ ଢୁଲିଆ। ଆଜ୍ଞା, ଡାଇଲଗ ମୁଇଁ ନି ଜାନେ କେ? ଓ ବାବୁ ଢୁଲିଆ। ଆଜ୍ଞା, ମୁଇଁ ଅଷ୍ଟମ ମୋର ହେବ ଗୋ। ମାର, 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 ମାର। ମୋର ଆଜ୍ଞା 83ରେ ଜନ୍ମ। ବେଲେ ମୁଇଁ 8 କ୍ଲାସ ପଢ଼ବା ବେଲନୁ ଢୋଲ ବଜେଇ। ଶୁଣ ନେ। କଳାର ସମ୍ମାନ ରଖି ଆମର୍ ବବା ଜଣେ କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କ ସର୍ବୋପରି ବାଙ୍ଗର ମଙ୍ଗଳ ହଉ ବଳମ୍ ଦେଖବାର। ତାଙ୍କ ଅଙ୍ଗରୁ 64 ବ୍ୟାଧି ରୋଗ ପାପ ଖନନ ହଉ ବଳମ୍ ଦେଖବାର। ହରି ହରି ବୋଲ। ଆହା, ଦଶମେ କଳକି ରୂପ ହୋଇଲ, ମ୍ଲେଚ୍ଛ ଜନଟିକୁ ସଦନ କଲ। ଦୁଷ୍ଟ ଜନଙ୍କୁ ସଂହାରିଲ ହରି, ସନ୍ଥ ଜନଙ୍କୁ ପୁତ୍ର ପରି ପାଲି ହେ ଭଣିଲେଣି ଆଦି କନ୍ଦ। ଆହା, ରାଧା ମାଧବଙ୍କ ଚରଣେ ଶରଣ ଦୀନବନ୍ଧୁ, ଦୀନବନ୍ଧୁ ହେ। ମତେ ତ୍ରାହି କରିବେ ଗୋବିନ୍ଦ ଦୀନବନ୍ଧୁ ହେ। ସମୟରେ ପନକି ରୂପ ହେଲେ? ପନକି ନାଇଁ ବଲବା, କଳ୍କୀ ରୂପ। ଏ ପିଲାମାନେ, କାଏଁ ଯେ ଲଢୁଛ? କାଏଁ ବୋଇଲେ ଆମର ଇ ସୁଜି ଖା ଗାଁ ନେ ଆଜ୍ ଫୁଟବଲ ଟୁର୍ଣ୍ଣାମେଣ୍ଟ ନି ହେଲା କେଁ? ସୁଜି ଖା ନାଇଁ, ସୁଜିଆ। ସୁଜି ଖା ପରେ। ଯେ ଫୁଟବଲ ମ୍ୟାଚ୍ ନି ହେଲା କେଁ? ହଁ, ହଁ। ଯେ ଇ ମାନେ ବି ଫୁଟବଲ ଏନ୍ତି ଗୋଲ ଇଜନି ମାନେ ଢୁଲବେ। ଏନ୍ତା ବୋଲା। ତ ସଖା ହୋ, ଏବେ ତମର ସାନ୍ଟା ଟିକେ ଧର ସଖା। ନାଇଁ, ତମର ସାନ୍ଟା ଟିକେ ଧର। ମା ସନ୍ତୋଷୀ। ସାକାର ପରମ ବ୍ରହ୍ମ ଜ୍ୟୋତି ମା, ମା ସନ୍ତୋଷୀ। ହକାରେ ପାଲୁଛ ଗୋ ବସି। ମା ସନ୍ତୋଷୀ, ସାକାର ପରମ ବ୍ରହ୍ମ ଜ୍ୟୋତି ମା, ମା ସନ୍ତୋଷୀ, ହକାରେ ପାଲୁଛ ଗୋ ବସି। ତୁମ୍ବା ଶ୍ରୀ ଚରଣେ ଶରଣ ନିମନ୍ତେ, ତୁମ୍ବା ଶ୍ରୀ ଚରଣେ ଶରଣ ନିମନ୍ତେ, ଚରଣେ କରେ ପ୍ରଣତି। ମା ସନ୍ତୋଷୀ, ସାକାର ପରମ ବ୍ରହ୍ମ ଜ୍ୟୋତି ମା, ମା ସନ୍ତୋଷୀ, ହକାରେ ପାଲୁଛ ବସି। ଜନମେ ଜନମେ ମିଲୁଥାଉ ତୋ ଦରଶନ, ଅଜପା ଏକାକ୍ଷରୀ ନାମ ହେଉ ଭଜନ। ଜନମେ ଜନମେ ମିଲୁଥାଉ ତୋ ଦରଶନ, ଅଜପା ଏକାକ୍ଷରୀ ନାମ ହେଉ ଭଜନ। ଷଡ଼ାକ୍ଷର ମନ୍ତ୍ର ହେଉ ଜପମାଳି, ଏ ଜୀବ ପରମ ରଖ ସମ୍ଭାଳି। ମା ସନ୍ତୋଷୀ, ଡମରୁଧର କରେ ବିନତି। ମା ସନ୍ତୋଷୀ, ସାକାର ପାଲୁଛ ଗୋ ବସି। ସରିଗଲା, ଏବେ ତମର ବଡ଼ଟା ଟିକେ ଧର ସଖା। ଇହାଦେ କେନ୍ଟାକେ ଧରବାଟେ? ଗୁରୁ ନ କଲେ ଅର୍ଜୁନ କାହିଁ ପାଇବ ସଦଜ୍ଞାନ, ଗୁରୁ ମୂଲେ ପାଠ ସଖା କଉଡ଼ି ମୂଲେ ହାଟ। ଯେ ଭଗବାନ, ଗୁଟେ କଥା କହୁଛେଁ। ହଁ, ହଁ। ଯେନ୍ଟା ବି ଗୁଟେ ଡିସାଇଡ୍ କର, ହେ ଢୋଲ ଆର୍ ଖୋଲକେ ଦେଖ ଆର୍ ମୋର୍ ଶରୀରକେ ଦେଖ। ହେ ବଡ଼ଟା ସାନଟା, ବଡ଼ଟା ସାନଟା କରି ସେଲି ଦେବ ଯେ ମୋର୍ ମା ଜନମ କରିଛେ ମୋକେ 365 ଦିନ ଜିଇଁବୁ ବୋଲି। ହଁ, ହଁ। ଓଏ 365 ବରଷ ଜିଇଁବୁ ବୋଲି। ଜିଇଁବୁ ବୋଲି। ହେ ଭିତରୁ ତ ଦୁଇଟା ତି ସେଲି ହେବି ବେଲେ ମୁଇଁ 80 ବର୍ଷେ ଛାଁଟ ହେଇଯିବି ନା, ଆର୍ ବାକି ମୋର୍ ଗଲା ନି କେଁ? ହେନ୍ତା ନାଇଁ ସେ ସଖା, ସାନଟା ବଡ଼ଟା ଧରବ ବେଲେ ଟିକେ ଟିକେ ବି କମ୍ ଓଜନ ହେବା ବୋଲିଛେ। ମୋର୍ ଓଜନ କମାବ? ହଏ, ହଏ। ଦେଖ, ଭଗବାନ କରି ମୋର୍ ଓଜନ କମେଇ ଦବ ବେଲେ ପ୍ରଭୁ, ମୁଇଁ ତମର ନଜର ନେ କେ ମୁଇଁ 3 କୁଇଣ୍ଟାଲ ମାନେ ବାରି ଦିଶୁଛେ କେ? ଟୋଟାଲ ଏ ଦିନେ ତୁଲି ହେନି ଯେ 29 କେଜି ଅଛେ। 29 କେଜି। ଦିନକେ 1 କେଜି ଯଦି ମୁଇଁ କମମି ବୋଇଲେ 30 ଦିନେ, 30 ଦିନ ବେଲେ 1 ମାସ 8 ଦିନେ ମୁଇଁ ଖତମ। ବେଲେ ମୋର୍ କୁଟୁମକେ କେନ୍ ପୋଷବା? ହେନ୍ତା ନାଇଁ ସେ ସଖା। ତମେ ସିନା ଭାତ ଯେ ନାଇଁ ଆମର ଢୋଲିଆ ପାତଲିଆ ଲୋକେ ହୋ, ଓଜନ କଣେ ଭରସି ହେଲେ ବଲ। ମୋର୍ ଓଜନ କମେଇ ଦବ ବେଲେ ଗଲା ନି କେଁ? ହେନ୍ତା ନାଇଁ ସେ ସଖା, ତମେ ଯେନ୍ ଓଜନ ନାଇଁ ହଉଛ, ହେତିର୍ ଓଜନ ଟିକେ କମେଇ ଦଉଛେଁ। 100 ଗ୍ରାମ ଜାଦା ଅଛେ। ଜାଦା ଅଛେ। ହେଥିର୍ ଲାଗି ତ ବଡ଼ଟା ଟିକେ ଧର। ଆହା, ଗୁରୁ ବ୍ରହ୍ମା ବିଷ୍ଣୁ ହେ ମହେଶ୍ୱର, ଗୁରୁ ପରିଚୟ ଶୁଣ ମୋହର। ହରି ମହାନନ୍ଦ ଗୁରୁ ମୋହର, ବଡ଼ ସାଇମରା ତାହାର ଘର। ରସାନନ୍ଦ ବୋଲି ଗୁରୁ ମୋହର, ଯାନିପଡ଼ା ଅଟେ ତାଙ୍କର ଘର। ତୃତୀୟରେ ଅଟେ ବିବିସର, ଡଙ୍ଗରପଡ଼ାରେ ଘର। ଆଜ୍ଞା, ପୋଷ୍ଟ ତାଙ୍କର ହଳଦୀ, ଥାନା ମୁରିବାହାଲ। ଇ ଜିଲ୍ଲା ଅଟେ ବଲାଙ୍ଗୀର। ଗୁରୁଙ୍କର ଗୁରୁ ପାଦେ ନମସ୍କାର। ତ ଇଟା ଗଲା ମୋର୍ ଗୁରୁ ପରିଚୟ ଗଲା ସଖା। ଏ ବୁଆ, ତମର ଗୁରୁଟା ଗଲା ବେଲେ ଭଗବାନ, ଇହାଦେ ତମର ନିଜରଟା ଖାଇଦିଅ। ଏବେ ନିଜରଟା ଆସିଗଲା। ହଁ। ନିଜରଟା ନି କହିଲେ କାଣା ହେସି? ନିଜରଟା ନି କହିଲେ ଆମର ଆଡ଼େ ଫାଁସି ହେସି ନା। ଫାଁସି ଗୁଟେ ହେବା ନିଜରଟା। ଓଏ ହୋ, ହେଟାର କେଁ ହେବା? ଲୋକେ ବିନାମୀଟା ବୋଲବେ। ଓ, ଯାର ନାଁ ନାଇଁ, ମାଁ ନାଇଁ, ଗାଁ ନାଇଁ ବୋଲବେ। ଯାହାର ନାଁ ନାଇଁ, ତାର ଗାଁ ନାଇଁ। ଯାହାର ଗାଁ ନାଇଁ, ତାର ମା ନାଇଁ। ସଖା, ଯେ ମୋର୍ ପରିଚୟ ସହିତ ଆମର ଯେ ନେଟ୍ ଭିତରେ ଯେତେ ଅଛୁଁ, ସମସ୍ତଙ୍କର ଆଜି ପରିଚୟ ହେବା ସଖା। ଇଟା ଭିତରେ? ନେଟ୍ ଭିତରେ, ନେଟ୍ ଜାଲ ଭିତରେ। କେନ୍ତା ଭାବରେ ଯିବା? ଇଟା ଅଧା କେଜି ହିସାବ ଲଗେଇ ଦେଖ। ଶୁଣୁଥ ହେ ସୁଜ୍ଞାନ ନର। ନର ବାନର। କହି ଦଉଛେ ନାମର ଉତ୍କଣ୍ଠ ନାଟ ମୋର। ଏ ଭାଇ, କ୍ୟା କଣ୍ଠ ବୋଇଲ? ଉତ୍କଣ୍ଠ। ମୁଇଁ ଦୁସରା ଶୁନି ଦେଇଥିଲି ନାଇଛନ୍ ବି। ଇ ବଡ଼ ସାଇମରା ଘର, ମୋର ଥାନା ଅଟେ ମୁରିବାହାଲ, ମୋର ଜିଲ୍ଲା ଅଟେ ବଲାଙ୍ଗୀର। ବେଞ୍ଜାରେନ ଦଣ୍ଡ ପାଟି ଆମ୍ଭର, ଫକୀର ନାଏକ ଆମର ମ୍ୟାନେଜର। ଶ୍ୟାମ ବୋଲି ଢୁଲିଆ ଆମର, ନଟୁ ବୋଲି କେଶିଓ ମାଷ୍ଟର। ଶୁଣୁଥ ହେ ସୁଜ୍ଞାନ ନର, କହି ଦଉଛେ ନାମର ଉତ୍କଣ୍ଠ ନାଟ ମୋର। ଶୁଣୁଥ ହେ ସୁଜ୍ଞାନ ନର, କହି ଦଉଛେ ନାମର ଉତ୍କଣ୍ଠ ନାଟ ମୋର। ବଡ଼ ସାଇମରା ଘର, ଥାନା ଅଟେ ମୁରିବାହାଲ, ଜିଲ୍ଲା ଅଟେ ବଲାଙ୍ଗୀର। ବେଞ୍ଜାରେନ ଦଣ୍ଡ ପାଟି ଆମ୍ଭର, ଫକୀର ନାଏକ ଆମର ମ୍ୟାନେଜର। ଶ୍ୟାମ ବୋଲି ଢୁଲିଆ ଆମର, ନେତ୍ର ଦୁରିଆ କେଶିଓ ମାଷ୍ଟର। ଢୁଲେ ବୋଲି ଲିସା ସାନ ମାଷ୍ଟର, ଜୟଦେବ ଦାସ ମାଷ୍ଟର, ଅମିନ ଥିଲା ଆମ ଡ୍ରାଇଭର, ପିଣ୍ଟୁ ଅଛେ ଆମ ଡ୍ରାଇଭର। ଶୀତକେ ଭଗେଇ ଦେବ ନାଇଁ କେଁ? ତ ସଖା, ଗୁରୁ ପରିଚୟ, ନାମ ପରିଚୟ ସରିଗଲା। ଏବେ ଆସିଗଲା କୃଷ୍ଣଙ୍କର ଚାଲି ଭିତ୍ତିଭୂମି। ଚାଲି ଭିତ୍ତିଭୂମି ସରି ସାରିଲା ପରେ ପ୍ରଶ୍ନମାନ ଦେଇଛନ୍, ସେ ପ୍ରଶ୍ନ ଉପରେ ଟିକେ ନଜର ପକାଇବା। ତ ତମର ସାନ୍ଟା ଟିକେ ଧର ସଖା। नजर मिला के नजरें चुराना अच्छी बात नहीं। ବାହାର ହୋଇଲେ ହରି। ନିକୁଞ୍ଜ ବନ ବିହାରୀ, ନିକୁଞ୍ଜ ବନ ବିହାରୀ। ବାହାର ହୋଇଲେ ହରି। ନିକୁଞ୍ଜ ବନ ବିହାରୀ, ନିକୁଞ୍ଜ ବନ ବିହାରୀ। ବାହାର ହୋଇଲେ ହରି। କଂସ ରାଜା ପରାକ୍ରମ ଥର ଥର ଦେବଗଣ। ତେଣୁ ମର୍ତ୍ତ୍ୟପୁରେ ଜନ୍ମ ମୁଇଁ କୃଷ୍ଣ ପରମ ବ୍ରହ୍ମ। ଭକତ ଭାବେ ବନ୍ଧନ ଦୀନ ବନ୍ଧୁ ଦଇତାରି ବାହାର ହୋଇଲେ ହରି। ନିକୁଞ୍ଜ ବନ ବିହାରୀ, ନିକୁଞ୍ଜ ବନ ବିହାରୀ, ବାହାର ହୋଇଲେ ହରି। ସଖା ହୋ, ଯେତେବେଲେ କଂସ ରାଜାଙ୍କର ପରାକ୍ରମ ଏତେ ଭାରି ଥିଲା କି ଏତେ ତାଙ୍କର ଭାରା ଥିଲା, ମେଦିନୀ କମ୍ପୁଥିଲା କଂସଙ୍କର ପାଦ ଭାରାରେ। ତ କଂସ ଏତେ ଅତ୍ୟାଚାର କରୁଥିଲେ, ଦେଖିକରି ଦେବଗଣ ମାନେ ସହି ନି ପାରେ। ଯେତେବେଲେ ବୈକୁଣ୍ଠ ଭୁବନକେ ଯାଇକରି ନିଦା ବିଷ୍ଣୁଙ୍କୁ ତୁଷ୍ଟି କରୁଛନ୍, ପ୍ରଭୁ କହେଲେ, କଲା ଲୋମ ଧଳା ଲୋମ କାଢ଼ିଦେଲେ। ଠିକ ଅଛେ, ଦ୍ୱାପର ଯୁଗରେ ମୁଇଁ ଜନ୍ମ ହେମି କୃଷ୍ଣ ଅବତାରେ, ଦୁଷ୍ଟକୁ ଦଳନ ସନ୍ଥକୁ ପାଳନ କରମି ବୋଲି। ଆଉ ହେଥିର୍ ଲାଗି ସେହି ଭକ୍ତମାନଙ୍କର ଲାଗି ପ୍ରଭୁ ଯୁଗକୁ ଯୁଗ ଏହି ମତେ ପରମାନନ୍ଦ ଏ ଜଗତେ ପ୍ରଭୁ ଯୁଗକୁ ଯୁଗ ଅବତାର ହେଲେ। ହେଲେ, ହେଲେ। ତ ସଖା ହୋ, ଏବେ ହୁଲାହୁଲି ହରି ବୋଲ କେତେ ଦୂର ଯାଏ। ଗୋ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ିଣ ପଲାଏ। ଯେଉଁଠାରେ ହେଉଥାଏ ନାମ ସଂକୀର୍ତ୍ତନ, ସେ ଜାଗାକୁ କୁହାଯାଏ ଗୋଳକ ଭୁବନ। ଶୁକମୁନି କହୁଛନ୍ତି ଶୁଣ ପରୀକ୍ଷିତ। ତୋ ଆଗେ କହୁଛି କୃଷ୍ଣ ଜନ୍ମର ଚରିତ। ହୁଲାହୁଲି ଯେତେ ଦୂର ଯାଏ, ଗୋ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ିଣ ପଲାଏ। ତ ସଖା ହୋ, କଲି ଯୁଗେ କେବଳ ଜନ୍ମ ହେଲା ମାତ୍ରକେ ଦୁଇଟା ଜିନିଷ ସାରେ, ତ ମା ମାନଙ୍କୁ ବାପା ମାନଙ୍କୁ ଦୁଇଟା ଜିନିଷ ମାଗମା ସଖା। ତମର ଭଗବାନ ମନକର ହିସାବେ ଦୁଇଟା ଜିନିଷ ସାର୍। କଲି ଯୁଗେ ଦୁଇଟା ଜିନିଷ ସାର୍, ଗୁଟେ ହେଲା କର୍ମ ନି କଲେ ଖାଇବା ଲାଗି ନି ମିଲି, ଆଉ ଗୁଟେ ଜିନିଷ ହେଲା ସଖା, ଯେନ୍ଟା କି ପ୍ରଭୁଙ୍କର ନାମ ସଂକୀର୍ତ୍ତନ। ମଣିଷ ଜନ୍ମ ହେଇଛେ ବୋଲେ ପ୍ରଭୁଙ୍କର ନାମ ସ୍ମରଣ। ହଁ, ହଁ, ହଁ। ହେ ଦୁଇଟା ଜିନିଷ ସାର୍। ମୋର ମତରେ ଚାରଟା ଜିନିଷ ସାର୍। ଚାରଟା ଜିନିଷ ସାର୍। ତମର ଆର୍ ଦୁଇଟା ଏକ୍ସଟ୍ରା ମୋରଟା। ମୋର ଥିଓରି ଦୁସରା। ସେ ଚାରଟା କାଁ କାଣା? ସେଟା ହଉଛେ କ, ଖ, ଘ, ମ। ଇ କ, ଖ, ଘ, ମ। ଇ ଦୁନିଆନେ ଯେନ୍ଟା ଚାଲୁଛେ ସେଟାକେ ଦେଖି କରି ମୁଇଁ କହୁଛେ। ଇ କ ତି କାଣା ଅଛି? କ ତି କୁକୁର ବାରି କମା, କୋରା ହଁ କରିଆ ଲୋକେ ନି ହ। ଆର୍ ଇ ଖ ତି? ଖ ତି ଖାହା ପିଅ ୟେସ୍ କର। ଯେନେ ମଦ ପିଇବା ଲୋକ ମଦ, ସିଗାର ଖାଇବା ଲୋକ ସିଗାର, ଯେନେ ଯାହାକେ ରୁଚୁଛେ। ଆର୍ ଇ ଘ ତି? ଘ ତି ଭଲ୍ ଘର ଦୁଆର ଗୋଟେ ବନାବ, 9-10 କ୍ୱାର୍ଟର, ବୁଆରବଲ, ଫାରବଲ। ବୁଆରବଲ ନାଇଁ, ମାର୍ବଲ। ମାର୍ବଲ କି ବୁଆରବଲ ଲଗାସ ଯେ ଚକାଚକ ଲାଟ୍ରିନ୍ ବାଥରୁମ କ୍ଲିୟର। ହଁ, ହଁ। ମ ତି ବୁଢ଼ା ବୁଢ଼ୀ ହ, 3500 ଟଙ୍କା ଭତ୍ତା 2-3 ବରଷ ବାରି ପାହା, ଆରୁ ମରି ଯାହା। ହେଟା ତ ସାର୍ ନାଇଁ ଆଜ୍ଞା। ହେନ୍ତା ନାଇଁ ସେ ସଖା। କେସେ? ସେଥିର୍ ଲାଗି କହେଲି, କର୍ମକୁ କର୍ମ ଗତି, କର୍ମକୁ ବ୍ରହ୍ମଣ ପାରନ୍ତି। କର୍ମ ନି କଲେ ଖାଇବା ଲାଗି ନି ମିଲେ, ଆଉ ଜନ୍ମ ହେଲା ମାତ୍ରେ ପ୍ରଭୁଙ୍କର ନାମ ସଂକୀର୍ତ୍ତନ ଯଦି ଭଜମା, ବୈକୁଣ୍ଠରେ ପ୍ରଭୁ ସ୍ଥାନ ଦେବେ। ଆମର ଓଡ଼ିଆ ବାଟା ମେ ହେ କଥା। ସେଥିର୍ ଲାଗି ପହେଲା ମା ମାନକେ ଟିକେ ମାଗମା ସଖା। ଧରତୀ ଠାରୁ ଉଚ୍ଚା ହେଲେ ମାତା, ସ୍ୱର୍ଗ ଠାରୁ ଉଚ୍ଚା ହେଲେ ପିତା। ପିତା ମାତା ଠାରୁ ବଡ଼ ଦେବତା ସରଗେ ରାଇଜେ ନାହିଁ, ତାଙ୍କରି ଆଶିଷ ସାହା ଏକା ସିନା ବିପଦୁ ତରିବା ପାଇଁ। ଆଗୋ ମା ମାଉସୀକୁ କରୁଛି ଅଲିଗ, ସବେ ଦିଅ ହୁଲା ହୁଲି। ଇ ପଡ଼ା ଲୋକ ତ ମତେ ଜନ୍ମ କରିଆ ସଖା। ଏ ଭାଇ, ଆମର ପଡ଼ା ଲୋକ ତମକେ କ୍ୟା କଲେ? ମୁଇଁ ଯେତେବେଲେ ଛୋଟ ଥିନି, ଚୁଆଁକେ ଡୁଙ୍ଗି ଯାଇଥିନି, ହଁ। ଇ ପଡ଼ା ଲୋକ ପେଲି ଦେଇଥିଲେ ନ ଚୁଆଁକେ ମରିଯିବ ବୋଲି। ହଁ, ତ ତମକେ ମରିଯିବ ବୋଲି କରି ନେ ପେଲୁ କି ଭଗବାନ, ଖୁବ୍ ଦୁସରୁ ଭାଇ ନେ ହବ। ଆମର ପଡ଼ା ଲୋକ ହେଟା କୁଆଁ ଥି ଫେଲକି କି ଛୁଆ ପଡ଼ିଯିବ ବୋଲି ତମକେ ଓ, ମତେ ଘିଚୁଥିଲେ। ହଁ। ଆଚ୍ଛା, ମୋର୍ ମା ମାନେ ଭେଲେ ଅଦା ଅହଙ୍କାର ହଉଛନ୍। ବାପା ମାନେ ଏତେ ବସିଛନ୍, ଦେଖୁଛ, ଟୁପି, ଘଡ଼ି, ଚଷମା, ବେଲ୍, ଇନ୍, କମଲ ଉଢ଼ିକରି ବସିଛନ୍। ଆହା, ଫଗୁନେ ଆମ୍ବ ବଉଲ ବାପା ମାନେ, ସବେ କହ ହରି ବୋଲ। କେନ୍ ଗୁଟେ ଯେ ବରି ଝୋଲ ବୋଲି ଦୁଇଛେ ଗୋ ବୁଆ। ନେ ହୋ ଭଗବାନ, ଇ ଆମର ଇ ସୁଜି ଘାଟ। ସୁଜିଆ, ସୁଜିଆ। କାଣା? ଗାଁକେ ମୁଇଁ ଖୁବ୍ ପାସରି। ଖାଲି ନାଁକେ ପାସରି ଯାଉଛ ଯେ। ହଁ। ଆମର ଇ ସୁଜିଆ ଗାଁକେ ତମେ ଇଟା ଡଣ୍ କରି ଆଇଛ କି ଲୋକ୍ କେନ୍ତି ଭକୁଆ ବନେଇ? ଡଣ୍ କରି ଆଇଛୁ ସଖା। ଯଦି ଡଣ୍ ନାଚି ଆଇଛ ବେଲେ ଭଗବାନ, କମ ସେ କମ 6 ମାସ ନୁ ଆଡଭାନ୍ସ ଦେଇଛୁ, ଚିନ୍ନା ଗୁଡ଼ିଆ ଡଣ୍ ପୁରାଣ କହେସି ଗା ବୋଲି କରି। ଇ ଶୀତେ ଜାଡ଼େ ବାର୍ଥଡେ ନେ ଆମେ ବସମୁ ଆର୍ ଦଣ୍ଡ ନାଚ ଦେଖୁଛୁଁ। ଆର୍ ଇ ଶୀତେ ଜାଡ଼େ ଆମେ ହରିବୋଲ ହୁଲହୁଲି କରମୁ ଯେ ଆମକେ ଲାଭ କାଁ ମିଲବା? ଆମର୍ ଗାଁ ପରେ ହୋ ସୁଜିଆ, ଆର୍ ଆମେ ବିନା ଫକଟ ନେ କିଛି ନା। ସଖା ହୋ, ଓ ଲାଭ କାଣା ହେବା ବୋଲିକି ନେଇ ଦଉଥିବି। ବିନା ଲାଭରେ କେ କାଣା କରବା? ଯଦି ମୋର୍ ବିବାହିତା ମା ମାନେ ଭଗବାନଙ୍କ ନାଁରେ ଭକ୍ତି ଭାବରେ ହୁଲାହୁଲି ଯଦି ଦେବେ, ଶଙ୍ଖା ଏବଂ ସିନ୍ଦୁର ଘେନି ମା ମାନେ ବୈକୁଣ୍ଠ ଭୁବନକେ ଯିବେ। ଆଉ ଯଦି ବିବାହିତା ବାପା ମାନେ ଯଦି କରତାଲି ସହିତ ହରିବୋଲ ବୋଲିକରି ଭକ୍ତି ଭାବରେ ଦେବେ, ତାଙ୍କ ଅଙ୍ଗରୁ 64 ବ୍ୟାଧି ରୋଗ ପାପ ଖଣ୍ଡନ ହେଇ ତାଙ୍କର ଏଡ଼େ ଏଡ଼େ ପିଲା ଛୁଆ ମାନଙ୍କର ପରମାଉଷ ବଢ଼ବା। ଆରୁ ଆମର ଇ 4 କ୍ଲାସ, 5 କ୍ଲାସ ବାଲେ ଦେଲେ? ଏଡ଼େ ଏଡ଼େ ଲୋକ ଯଦି ଦେବେ ସଖା, ହଁ। ସେମାନଙ୍କୁ ଗଣେଶ ଆଉ ସରସ୍ୱତୀ ବଲ ବୁଦ୍ଧି ବିଦ୍ୟାରେ ପ୍ରବୀଣ କରି ବଡ଼ ହେଲେ କୌଣସି ଚାକିରି ବାକିରି ଲଗେଇଦେବେ। ଏନ୍ତା ହେଲେ କାଲକେ ଲାଗନୁ ମୋର୍ ପିଲା ଟ୍ୟୁସନ ବନ୍ଦ। କେନ୍ତା? ବୋଇଲେ ଏବେ ଜାନୁଆରୀ 9 ତାରିଖ ମଡେଲ ପରୀକ୍ଷା ଦେବାର ଅଛେ କି ନି? ମଡେଲ ହୋ, 5 କ୍ଲାସ ପଢୁଛେ, ଏବେ ଯେ 6 ପଢବା। ହଁ, ହଁ। ଶୀତେ ଜାଡ଼େ ମୋର୍ ପିଲା ଇଆଡ଼େ ବେଗ ଗୋଟେ ଧରୁଛେ ଆରୁ ଟ୍ୟୁସନ ଯାଉଛେ। କ୍ୟା ମହଲିଆ ଟ୍ୟୁସନ ଯିବା, ମୁଇଁ କ୍ୟା ଯେ ମାସକେ 1500 ଦେବି। ନମସ୍କାର ଭଗବାନ, ଭଲ। ଆୟୁଷ୍ମାନ ଭବ। ଯେନ୍ ଦିନ ମୋର୍ ପିଲା ପରୀକ୍ଷା ଦେଇ ଯିବା, ପେପର ଦେଲା ବେଲେ ତ ହରି ବୋଲ କରି ଦେବା ଯେ ତ ଗଣେଶ ଆରୁ ସରସ୍ୱତୀ କୁନ୍ଧି ହେବେ ନା ମୋର୍ ପିଲା। ହଁ, ହଁ। ଏ କି ନି ଆଜ୍ଞା? କାନ ଫୁସ୍କା କହେବେ, ମୋର୍ ପିଲା ହେବା ପାସ, ସବୁ ପିଲା ହେବେ ଫେଲ। ଫେଲ? କର୍ମକୁ କର୍ମ ଗତି, କର୍ମକୁ ବ୍ରହ୍ମା ନ ପାରନ୍ତି ପରେ ଲକ୍ଷ୍ମୀ ସରସ୍ୱତୀ ଗଣେଶ୍ୱର ବୋଲେ ଆଇବେ ଆର୍ ଲେଖିଦେବେ ପରେ। ଆଗୋ ହୁଲାହୁଲି ଦେଲେ ମାନି ଯାଏ ସରି, ହରି ବୋଲ ଦେଲେ ବାପା ଯାଏ ସରି। ତୁମେ ସବେ ଦିଅ ହୁଲା। ରାହୁଲି ମା ମାନେ ଗୋ, ତୁମେ ସବେ କହ ହରି ବୋଲ ବାପା ମାନେ ଗୋ। ତୁମର ଦୁଃଖ ଯିବା ଗୋ, ତୁମର ସୁଖ ହେବା ଗୋ, ତୁମର ଦୁଃଖ ଯିବା। ତୁମର ଦୁଃଖ ଯିବା ଗୋ, ତୁମର ସୁଖ ହେବା ଗୋ, ତୁମର ଦୁଃଖ ଯିବା। ଇ ସଭା ମଧ୍ୟରେ ପଡୁଛୁଲି ଦିଅ ହୁଳାହୁଳି, ସଭା ମଧ୍ୟରେ ପଡୁଛୁଲି ଦିଅ ହୁଳାହୁଳି। ସଖା ହୋ, ଯାହା ବି ହୋ, ତୁଳସୀ ପତ୍ର ଦୁଇ ପତ୍ରରୁ ଆସେ। ଗୋଟେ ହେଲେ ଯାହା ଆଉ ହଜାର ହଜାର ସଂଖ୍ୟା ହେଲେ ତାହା। ତୁଳସୀ ଦୁଇ ପତ୍ର ଯେ ଭଗବାନ, ଗୋଟେ କଥା ତମକୁ କହୁଛେ ଯେ ତମେ କେତେ ଦିନ ମକେ ସଖା ନାଇଁ ବୋଲ। କାଁ ହେଲା ଯେ? ସଖା ନାଇଁ ବୋଲ। କାଁ ଯେ ବୋଲେ, କାଲିର୍ ମୋର୍ ମା ଆର୍ ମୁଇଁ ଖାଉଥିନୁ ନି କେଁ? ହଁ, ହଁ। ମୋର୍ ମା ମକେ ଦେଖଲା ଆରୁ ମୋର୍ ପିଲା ତ 45.5 କେଜି ଥିଲା ଗା, କାଁ ବାରି କେନ୍ତା ଶୁଖି ଯାଉଛେ ବଲା କେ ମୁଇଁ କହିଦେନି, କୁଷ୍ଠ ଭଗବାନ ମକେ ଡେଲି ଡେଲି ସୁଖା ସୁଖା ବୋଲତେ ବୋଲତେ ଭଗବାନର ସୁର୍ ଟଣ ଲାଗଲା ଯେ ମା, ଇଟା ମୁଇଁ ଶୁଖୁଛେଁ। ଯେ ତମେ ଭଗବାନ ମକେ କେତେ ଦିନ ଭୁସ୍କା ବୋଲି ଦେଖ। ଭୁସ୍କା? ଇଛନ୍ କହିଲେ ନି ହୋ, କେତେ ଦିନ ବାରି କହି ଦେଖ। ଯଦି ବେଟୁଛେଁ ବେଲେ ଭୁସ୍କା ହଉଛେ ତ ଠିକ୍। ହୋ, ଖୁବ୍ ଭୁସ୍କା ହେଇଗଲେ ବି, ଏଡ଼େ ଯଦି ହେଇଯିବି ବେଲେ ସେ କେଛ ଚାଲଲା ବାରି ହେଇଯିବି। ସଖା ହୋ, ତାହେଲେ ଏବେ ଆମର ଆଜ୍ଞା 200 କୋଟି ଭାରତ ମୁଦ୍ରା ପ୍ରଦାନ କରିଥିଲେ, ଆଉ ମୀରାକେ ପ୍ରଭୁ କାଁଥି ଲାଗି ନି ବିହା ହେଇଛି କଥା କହବ ବୋଲିଥିଲେ। ରାଧାକେ ବି ତ ବିହା ପ୍ରଭୁ ତ ରାଧାକେ ବି ବିହା ନାଇଁ ହେଇ, ମୀରାକେ ବି ବିହା ନାଇଁ ହେଇ, ହେଲେ ପ୍ରେମ ସମ୍ପର୍କ ରଖିଥିଲେ। ବୋଇଲେ ରାଧା କିଏ? Who is the Meera? ଯିଏ କି କୃଷ୍ଣଙ୍କର ପ୍ରେମିକା ସଖା। ମାନେ କୃଷ୍ଣଙ୍କର ଲାଗି ଏତେ ପାଗଳ ପ୍ରେମରେ ଯେ ମୀରା, ସେ କଥା କହେମା, ତୁମର ସାନଟାକେ ଧର। ବୋଇଲେ ମୁଇଁ ବୋଇଲେ ପାଠ ପିଲା ଆମର ପଞ୍ଚାୟତ ବ୍ଲକ ଥି ମୋର ଏତ୍କିନି ପଢ଼ି ବୋଲି କରି ଢୋଲ ବଜଉଛେ। ଭଗବାନ ହେଲେ ଭକ୍ତ ବତ୍ସଳ ହରି। ଯେଉଁ ଭକ୍ତ ଯେଉଁ ଲାଗି କାମନା କରିକରି ଭଗବାନଙ୍କୁ ବର ମାଗେ, ପ୍ରଭୁ ତଥାସ୍ତୁ କରିଦେଲେ। ତ ମୀରା ଏତେ ପ୍ରେମ କରୁଥିଲେ କୃଷ୍ଣଙ୍କୁ ଯେ ଯେନ୍ତା କି ରାଧା ମଧ୍ୟ ଚିଡ଼ି ଯାଉଥିଲେ ସଖା। ସେଥିର୍ ଲାଗି କ୍ଲାସିକ, ହିନ୍ଦୀ କ୍ଲାସିକ ମାଧ୍ୟମରେ ବୁଝାମା। ହଁ, ହଁ। ଏକ ରାଧା ଏକ ମୀରା, दोनों ने श्याम को चाहा। अंतर क्या दोनों के चाह में बोलो, अंतर क्या दोनों की चाह में बोलो, एक प्रेम दीवानी, एक दरस दीवानी, एक प्रेम दीवानी, एक दरस दीवानी। एक राधा, एक मीरा, दोनों ने श्याम को चाहा। अंतर क्या दोनों की ଲୁଭାନି। राधा ने मधुबन में ढूंढा, मीरा न मन में पाया। राधा ने मधुबन में ढूंढा, मीरा न मन में पाया। तोरी हंसी है तेरा गोविंद, मीरा न मन में भाया। एक मुरली एक पायल, एक पगली एक घायल, अंतर क्या दोनों की चाह में बोलो, अंतर क्या दोनों की चाह में बोलो, एक प्रेम दीवाने की दर्द दीवाने, एक सूरत लुभानी, एक मूरत लुभानी। ରାଧା ଆଉ ମୀରା କେବଳ କୃଷ୍ଣଙ୍କୁ ପ୍ରେମ ଭାବ ରଖବା ପାଇଁ ଭଲ ପାଇଥିଲେ। କୃଷ୍ଣଙ୍କର ପାଟରାଣୀ ହେଲା ଆଜ୍ଞା ତିନିଟା। କିଏ କିଏ? କିଏ କିଏ? ରୁକ୍ମଣୀଙ୍କୁ ପ୍ରଭୁ ପ୍ରଥମେ ହରଣ କରି ଆଣିଥିଲେ, ବିବାହ ହେଲେ। ପ୍ରଥମ ହରଣ କଲେ, ଆରେ ଗୁଣନ ଯୋଗ ବିଯୋଗ ଏଇଟା ମତେ ଛାଡ଼ିଦେଲା ମତେ। ହରଣ ବୋଲେ ସଖା ଚୁରେଇ ଆଣିଥିଲେ ପ୍ରଭୁ। ରୁକ୍ମଣୀଙ୍କୁ ପ୍ରଭୁ ଚୁରେଇ ଆଣିକରି ବିବାହ କରିଥିଲେ। ଭଗବାନ ବି ଚୋର କାମ କଲେ। ନାଇଁ, ମାନେ ହରଣ କରିଥିଲେ ସଖା। ଯେବେ ଶିଶୁପାଳଙ୍କ ସହିତ ବିବାହ କରିଦେଉଥିଲେ, ରୁକ୍ମଣୀଙ୍କର ଭାଇ ହେଲେ ରୁକ୍ମୀ, ତ ପ୍ରଭୁ ବାଧ୍ୟ ହେଇଗଲେ ହରଣ କରବା ଲାଗି। ହେ ଭଗବାନ, ହେ ଶିଶୁପାଲକେ ଭଗବାନ କେଁ ବୋଲୁଥିଲେ? ଭାଇ ବୋଲୁଥିଲେ। ହେଟା ପରେ ତାକର ମେସିର ପିଲା। ହଁ, ହଁ। ଯେ ଶିଶୁପାଲ ବିହା ହେଇଥିଲେ ବହୁ ବି ତ ବୋଲୁଥିଲେ। ନାଇଁ ସଖା, ଲକ୍ଷ୍ମୀଙ୍କର ଅବତାର ହେଲେ ରୁକ୍ମଣୀ, ନାରାୟଣଙ୍କର ଅବତାର ହେଲେ କୃଷ୍ଣ। ସେଥିଲାଗି ପ୍ରଭୁ କାଣା କଲେ? ଲକ୍ଷ୍ମୀକୁ ଅଲଗା ଲୋକକେ ଦେଇଦେବେ। ସେଥିଲାଗି ଭଗବାନ ହରଣ କଲେ। ମାନେ ଲକ୍ଷ୍ମୀଙ୍କର ଅବତାର ହେଲେ ରୁକ୍ମଣୀ। ସେଥିଲାଗି ହରଣ କରିଦେଲେ। ତ ବାସୁଦେବ କୃଷ୍ଣଙ୍କର ପ୍ରଥମ ପତ୍ନୀ ହେଲେ ରୁକ୍ମଣୀ, ଦ୍ୱିତୀୟ ପତ୍ନୀ ହେଲେ ସତ୍ୟଭାମା, ତୃତୀୟ ପତ୍ନୀ ହେଲେ ଜାମବନ୍ତୀ। ଏହିପରି ତିନିଟା ରାଣୀ ପ୍ରଭୁ ବିବାହ ହେଲେ। ଏଇ ତିନିଟା ରାଣୀକେ ଯେ ରୁକ୍ମଣୀକେ ହରଣ କଲେ କି ଗୁଣନ କଲେ ଆନଲେ। ସତ୍ୟଭାମାକେ କେନ୍ତା କରି କରି ଆନଲେ? ଦାନ ଦେଇକରି ଆଣିଥିଲେ ସଖା। ଆର୍ ଜାମ୍ବବତୀକେ କେନ୍ତା କରି ଆନଲେ? ସେଟା ମଣି ସାଙ୍ଗେ। ଜାମ୍ବବତୀକେ ଦାନ ହିସାବେ ଆନଲେ। ହଁ, ହଁ। ରୁକ୍ମଣୀକେ ହରଣ କରି କରି ଆନଲେ। ହରଣ କରି କରି ଆନଲେ। ଆର୍ ସତ୍ୟଭାମାକେ ଜିତି କରି। ଜିତି କରି ଆଣିଥିଲେ ସୁମନ୍ତକ ମଣି ଦେଇକରି ବୋଲ। ତ ସଖା ହୋ, ଏହିପରି ଭାବରେ ଯିଏ ପ୍ରେମ କଲା, ସେ ପ୍ରଭୁଙ୍କୁ ପାଇଲା। ଏମିତି ତ କୃଷ୍ଣଙ୍କର ଅଷ୍ଟ ପାଟମନ୍ତ୍ରୀ ଅଛି। ଆଠଟା ନାରୀ ସେ। ଆଠଟା ନାରୀ। ଆର୍ ଗୋଟେ ପୁରାଣ ପ୍ରମାଣ ଦେଇଛି ଯେ 16,108ଟା ନାରୀ। ଆଠଟା ନାରୀ। ନରକାସୁର। ଆଜି ବାଦେ ଖାଲି ବେଲ କନ୍ଦା କାମ ଚାଲିছে। ତ ସଖା, ଏବେ ୟଙ୍ଗ ବାଲକ, ୟଙ୍ଗ ବାଲିକା ମାନଙ୍କର ଲାଗି ଏବେ ଟିକେ ଚଟନି ଟିକେ ଦିଆଯାଉ। ଯେ ଇ ମଟନ ପକୋଡ଼ା, ଦେଲ ପାଇସ୍ ଖେଲ ହେତି ମନ ନି ଭରଲା ଯେ ତମକେ ଇଛନ୍ ଚଟନି ଦରକାର। ହଁ ସଖା, ଚଟନି ଟିକେ ଦେମା ଏବେ। ଯେ କେ ଚଟନି ଦେବ? କାଣା ହେଇଗଲା? କେଟା କଣା ହେଲା? ତମର ପାଇପ୍ ଯଦି କଣା ହେଲା ବେଲେ ଭଗବାନ କଲି ଯୁଗେ ଏମସିଲ୍ ଆନବ, ଆର୍ ଜୋର୍ ଏତା ରେଦବ, ଆର୍ କୁଟି ଦେବ ଯେ ଆମର ପାଇପ୍ ହେନ୍ତି ଝର୍ ଝର୍ ଗଲୁଥିଲା। ଏମସିଲ୍ ଦେନି ଚୁଟି ଯେ ଏବେ ଗୁଟେ ବୁନ୍ଦା ନି ପଡ଼ବାର୍। ସଜନୀ କାଣା ହେଇଗଲା? ସଜନୀ। ସରି ବାଉରି ଲୋ, କେତେ ରାତି ନାଇଁ ଶୁଇ, କେତେ ରାତି ନାଇଁ ଶୁଇ, କେତେ ରାତି ନାଇଁ ଶୁଇ। ଦିନେ ନାଇଁ କଥା ହେଲେ କିଛି ନାଇଁ ଜୁଚୁଥାଇ, ଚାଟିଂ କରି କରି ବାଉରି ଲୋ, କେତେ ରାତି ନାଇଁ ଶୁଇ। ଇହାଦେ କଲୁ ଗୁଟେ ସେଠି ଧନ ନୁହେଁ ଥିଲା ଯେ ଲାଡ଼ ଆଉ କେ ନେଇଗଲା। କାଣା ହେଇଗଲା ସଜନୀକେ, କାଣା ହେଇଗଲା, କାଣା ହେଇଗଲା, କାଣା ହେଇଗଲା? ଆରେ ଆରେ ବଲି ଧନ ଧନ ବଲି ସଜନୀ ରେ ସଜନୀ, ମଉକା ଦେଖି ଫାଇଦା ଉଠାସି। ତୁଇ ରାନୀ କରି ଯେତେ ରଖିଥିବୁ ବାବୁ ଯତନ୍ତି ରେ ଯତନ୍ତି, ତୁହି ଗାଲେ ଚୁନ ଲଗେଇ ଦେସି। ବାରରେ ଧନ, ନନିର ମନ କେଭେ ନାଇଁ ସୁଧରିଲା। ଇହାଦେ କୁଡ଼ି ଫିର୍ କେ ଫୁସଲେଇ ଆଏଲା। ଇଟା ଶୁଣ ନା, ଏଡ଼େ ଏଡ଼େ, ଏଡ଼େ ଏଡ଼େ ବାବୁ ମାନଙ୍କର, ୟଙ୍ଗ ବାଲକ ମାନଙ୍କର ଗୀତ୍। ଏବେ ମୋର୍ ବବା ମାନଙ୍କର ଦିନର ଗୀତ୍ ଟିକେ ଗାଏମି। ମୋର୍ ବବା ଯେନ୍ ଟୁଆଲ ନି ବାନ୍ଧିଛନ୍, ମୋର୍ ବବା ମାନଙ୍କର ମନ ହେଲେ କାଏଁ ଯେ ଦୁଃଖ ହେବା ସଖା। ସମସ୍ତଙ୍କର ଗୀତ୍ ପୁରା ମିଶେଇ କରି ଯିମା। ଏ ବବା ମାନଙ୍କର। ହେଁ? ହଁ। ଏବେ ତମର ଦିନର ଗୀତ୍, 84 ସାଲର ଗୀତ୍ ଗୁଟେ ଗାଏମି, ହଁ। ଇ ଗୀତ୍ ଗାବ, ଲେ ଲେ ଲହରୀ, ଚାଲ ଦେଖି ଯିମା ସହରୀ। ପରି ନାଚୁଛନ୍ ଧୋତି ପିନ୍ଧି କରି। ବିହା ନି ହେବାର ତାଲ୍ ତ। କଳାର ସୀତାରାମ, ସୀତାରାମ ରାଧେଶ୍ୟାମ ନାମରେ କେତେ ଗୋଟିଏ ଭାରତ ମୁଦ୍ରା ପ୍ରଦାନ କରିଛନ୍। ସୁନ୍ଦର ପ୍ରଶ୍ନଟେ କହିଛନ୍ ଯେ ରାଧାକେ ତ ମାଇ ବଏଲେ କୃଷ୍ଣ, କେନ୍ତା କରି ବିହା ହେଲେ? ରାଧାକେ ତ କୃଷ୍ଣ ନି ବିହା ହେବା, ଚନ୍ଦ୍ରସେନା ବିହା ହେଇଥିଲେ। କିନ୍ତୁ ବାଲ୍ୟ କାଳରେ ରାଧା କୃଷ୍ଣଙ୍କର ମଧ୍ୟ ବିବାହ ହେଇଛେ। ଏ ପିଲା ଛୁଆ ବେଲେ ତୁମି କମ ସେ କମ 40ଟା ଏନ୍ତି କନିଆ ହାରି ବର ପିଲା ଖେଲ୍ ଖେଲିଛେ। ହେଟା ବିହା ହେଲି ନା ବେଲେ ହେବା। ତ ରାଧା କୃଷ୍ଣଙ୍କର ଖାଲି ବିହା ହେବାଟା ବରାତି ଯିବୁ, ଭୋଜି ପାତି ହେବା, ବ୍ୟାଣ୍ଡ ବଜା ବୁଜି ଦରକାର। ଆରୁ ଚୁରେଇ ଯଦି ଆନଲେ ବେଲେ ବି ଘରେ ବନ୍ଧା ପଣା କରସନ୍, ନାଇଁ ହେଲେ ମୁକ୍ତି ନାଇଁ। 12 18ଟା କରମୁ, ଖାଲି ଧୋ ବୋଲେରୋ। ତ ସଖା ହୁଅ। ଖାଲି ଧୋ ବୋଲେରୋ କରମୁ ଆମେ। ମୋର୍ ବବା ମାନଙ୍କର ଦିନର ଗୀତ୍, 84 ସାଲର ଗୀତ୍, ଯେନ୍ଟା କି ଏବେ ବର୍ତ୍ତମାନ ୟୁଟ୍ୟୁବ ମାଧ୍ୟମରେ ଏବେ ଭାଇରାଲ ଚାଲିଛେ। କେନ୍ ଗୀତ? କେନ୍ ଗୀତ୍? ଛି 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 ରେ ନନି ଛି। ଛି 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 ରେ ନନି ଛି ରେ ଛି ରେ ଛି। ଛି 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 ରେ ନନି ଛି। ଛି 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 ରେ ନନି ଛି ରେ ଛି ରେ ଛି। ଧନ୍‌କେ ଚିହ୍ନଲୁ ନନି ସିନା ତୁଇ ମନ୍‌କେ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମନୁଷ ଚିହ୍ନଲୁ ନାଇଁ। ଧନ ଅଛେ ବୋଲି ତାର୍ ସାଙ୍ଗେ ଧନ ତୁଇ ଉଭେଇ ଗଲୁ। ଧନ ଥିନା ତୁଇ ମନ୍‌ଟାକେ ଧନ ଜାନି ନି ପାଏଲୁ। ରବି ସାଧନ ଯୋଗ ଦେଲୁ ନାଇଁ, କାଣା କରି ଦେଲୁ ରେ ନନି। ଛି ଛି ଛି। ଛି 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 ରେ ନନି ଛି। ଛି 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 ରେ ନନି ଛି ରେ ଛି ରେ ଛି। ଅର୍ଧେ ଦିନର ସାଙ୍ଗ ହେବା ଲାଗି ସର୍ତ୍ତ କରି ରେ, ପଞ୍ଚାରୁଣୀର ମାର୍ ପାସେ ଯାଇ ନିୟମ କରି ରେ। ଧନ ନାଇଁ ବୋଲି ତାର୍ ସାଙ୍ଗେ ଧନ ତୁଇ ପଲେଇ ଗଲୁ। ଧନ ଥିଲା ଧନ ମନ୍‌ଟାକେ ତୁଇ ଜାନି ନି ପାଏଲୁ। ମୁଇଁ ଗାଁ ଯାଇକରି, ମୁଇଁ ଗାଁ ଯାଇକରି, ମୁଇଁ ଗାଁ ଯାଇକରି ଆସ୍ଲା ବେଲକେ କେନ୍ତା ପାସରି ଦେଲୁ ରେ ନନି। ଛି ଛି ଛି। ଛି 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 ରେ ନନି ଛି। ଛି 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 ରେ ନନି ଛି ରେ ଛି ରେ ଛି। ଛି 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 ରେ ନନି ଛି। ଛି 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 ରେ ନନି ଛି ରେ ଛି ରେ ଛି ରେ ଛି ରେ ଛି। ଛି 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 ରେ ନନି ଛି। ଧର୍ମରେ ଭିତରର କଲଜାକେ ପାରେ ଧରଛି। ତ ସଖା, ଏବେ ସମସ୍ତ ଚିଠି ପତ୍ର ମାନେ ପଢ଼ମା। ଏବେ ବର୍ତ୍ତମାନ ପହଲା ଚିଠି।